ହ୍ୟାଲୋ ଗାଇଜ୍, ଜୟ ମା ସମଲେଇ, ଜୟ ଗୁରୁଦେବ, ଜୟ ଶ୍ରୀ କୃଷ୍ଣା, ରାଧେ ରାଧେ। ଆଉ ଆପଣମାନେ କେନ୍ତା ଅଛନ୍ ପହଲା କମେଣ୍ଟରେ ଜଣାବେ। ମୁଇଁ ତ ଭଲ୍ ଅଛେଁ, ଠିକ୍ ଅଛେ। ତ ଚାଲୁନ୍, ଯେନ୍ମାନେ ଭାଇ ୟୁଟ୍ୟୁବରୁ, ଅନଲାଇନ୍ ସୋସିଆଲ ମିଡିଆରୁ, ୟୁଟ୍ୟୁବ ଥ୍ରୁରୁ ଯେନ୍ମାନେ ପଇସା ଇନକମ୍ କରବା ଲାଗି ଚାହୁଁଛ, ଇ ସେଟିଂଟା ସିଓର କର, ଠିକ୍ ଅଛେ। ତ ପହଲା ଏପିସୋଡରେ ତ ମୁଇଁ କହିଦେଇଛେଁ, ମାନେ ପ୍ରିଭିୟସ୍ ଭିଡିଓରେ କି ୟୁଟ୍ୟୁବ ଚ୍ୟାନେଲ୍ କେନ୍ତା ଖୁଲା ଯାଏସି, ମାନେ କେନ୍ତା ଖୁଲା ଯାଏସି ଜିମେଲ୍ ଆକାଉଣ୍ଟ। ତ ଭିଡିଓମାନେ ଯେନ୍ମାନେ ଦେଖିଦେବ। ଆଉ ୟୁଟ୍ୟୁବର ମେନ୍ ସେଟିଂ ଯେନ୍ଟା କି ଇଟା, ତ ଇ ସେଟିଂ ଯଦି ନାଇଁ କଲ ବୋଲେ ତୁମର ଭିଡିଓ ଭାଇରାଲ ନାଇଁ ହୁଏ, ଠିକ୍ ଅଛେ। ତ ମେନ୍ ଇମ୍ପୋର୍ଟାଣ୍ଟ, ଚାଲ ଦେଖମା, ଶୁରୁ କରମା, ଠିକ୍ ଅଛେ। ଇଟା ଭାଇ କିହେ ନାଇଁ କହନ୍, ସିର୍ଫ ଆଉ ସିର୍ଫ ମୁଇଁ କହୁଛେ, ତମେ ୟୁଟ୍ୟୁବରେ ସର୍ଚ୍ଚ କରି ଦେଖ, ଆମର ଓଡ଼ିଶା ସାରା କିହେ ତମକୁ ନି ବତନ୍ ଇ ବିଷୟରେ, ଠିକ୍ ଅଛେ। ତ ମୁଇଁ ଆଜି ମାନେ ବାହାରିଛେ ପିଲାମାନଙ୍କର ଲାଗି, ଟୁକେଲ ମାନଙ୍କର ଲାଗି। ଇ ଜମାନା ଅଛି ଭାଇ social media, change your mindset। ଭବିଷ୍ୟତରେ କିନି ମୁଇଁ ଯାହା ଆନାଲିସିସ୍ କରିଛେଁ, ଆଗ ଫୋନ୍ ପେ, ଗୁଗଲ ପେ କାଣା ଚାଲୁଥିଲା କାଁ? କିଛି ଭାଇ ନାଇଁ ଚଲୁଥାଇ, ଓନ୍ଲି ଖାଲି କାଶ ନଉଥିଲା। ଏଛେନ୍ ଖାଲି ହେଲୋ 200 ଟଙ୍କା ପଠେଇ ଦେବୁ, ଅମକା ଢେଙ୍ଗା ପିରେକେ ପେ କରିଦଉଛୁ। ତ ସେଥିର୍ ଲାଗି ଭାବି ନିଅ, ଏଛେନ୍ ଖାଲି ସୋସିଆଲ ମିଡିଆର ସବୁ କିଛି ପଇସା ଅଛେ। ତ ଚାଲୁନ୍ ଶୁରୁ କରମା, ମୁଇଁ ଅବକା କିଛି ନାଇଁ କହେନ। ତ ପହଲା ସେଟିଂର ଲାଗି ଆମେ କେନ୍କେ ଯିମା? କ୍ରୋମ୍ ବ୍ରାଉଜରକେ ଯିମା। କ୍ରୋମ୍ ବ୍ରାଉଜରକେ ଗଲେ ଆମେ କାଣା ଲେଖମା? ଷ୍ଟୁଡିଓ, STUDIO, studio.youtube, youtube.com, ଠିକ୍ ଅଛେ। studio.youtube.com, ଠିକ୍ ଅଛେ। ସ୍ପେସ୍ କେନିରେ ବି ନାଇଁ ଦେବ, studio.youtube.com, ଠିକ୍ ଅଛେ। ତେରୁ ସର୍ଚ୍ଚ କରମା। ଦେଖ ଭାଇ, ଦେଖ, ସର୍ଚ୍ଚ କଲା ପରେ ଆମର ଚ୍ୟାନେଲ୍ ଆସିଗଲା। ଦେଖ, କେନ୍ ଚ୍ୟାନେଲ୍? ଯେନ୍ଟା ଅଜିତ ବ୍ଲଗ। ଦେଖ ଭାଇ, ଦେଖ, ଅଜିତ ବ୍ଲଗ ଖୁଲିଥିଲା ନା, ଓପନ୍ କରିଥିଲା, ତ ଅଜିତ ବ୍ଲଗ ଆସିଗଲା। ଯେମାନଙ୍କର ଅଲଗା ଯଦି ଆକାଉଣ୍ଟ ଥିବା ବୋଲେ ନେକା ସୁଇଚ୍ ଆକାଉଣ୍ଟକେ ଯିବ। ଦେଖ, ଇନେ ଯେନ୍ ଲେଖା ହେଇଛେ ସୁଇଚ୍ ଆକାଉଣ୍ଟ, ସୁଇଚ୍ ଆକାଉଣ୍ଟକେ ଯିବ ବୋଲେ ନେକା ଇନେ ବହୁତ ସାରା ଚ୍ୟାନେଲ୍ ମାନେ ପଲେଇ ଆଇବା, ଠିକ୍ ଅଛେ। ତ ଦେଖ, ସୁଇଚ୍ ଆକାଉଣ୍ଟକେ ପଲେଇ ଯାଉଛେ ମୁଇଁ। ଇନେ ଯଦି ଆର୍ ଅଲଗା ଇମେଲ୍ ଆଇଡି ମାନେ ବି ଥିବା ବୋଲେ ନେକା ସବୁ ଇନେ ଶୋ କରବା। ଦେଖ, ସୁଇଚ୍ ଆକାଉଣ୍ଟରେ, ଠିକ୍ ଅଛେ, ସୁଇଚ୍ ଆକାଉଣ୍ଟକେ ପଲେଇ ଗଲେ, ଠିକ୍ ଅଛେ। ଦେଖ, ସୁଇଚ୍ ଆକାଉଣ୍ଟକେ ଯଦି ଗଲ ବୋଲେ, ଦେଖ, ସୁଇଚ୍ ଆକାଉଣ୍ଟକେ ପଲେଇ ଗଲା ବୋଲେ ଦେଖ, ସବୁ ୟୁଟ୍ୟୁବ୍ ଚ୍ୟାନେଲ୍ ମାନେ ସବୁ ଆଇଯାଉଛେ, ଠିକ୍ ଅଛେ। ଦେଖ, ତ ଆମେ ଡାଇରେକ୍ଟ ଯିମା ଆମର ଆକାଉଣ୍ଟକେ, ଠିକ୍ ଅଛେ, ଯେନ୍ଟା ଆମେ ଓପନ୍ କରିଛୁ, ଠିକ୍ ଅଛେ। ଦେଖ, ସୁଇଚ୍ ଆକାଉଣ୍ଟରେ ତମେ ଚେଞ୍ଜ କରିପାରବ, ଠିକ୍ ଅଛେ। ତ ସେଟିଂ ଚାଲ ଆମେ କାଣା କରମା, ମେନ୍ ସେଟିଂ। ଦେଖ, ଇଣ୍ଟରଫେସ୍ ଭାଇ ଏନ୍ତା କିଛି ଆସଲା। ତ ସେଟିଂ ଦେଖ ଭାଇ, ଇଣ୍ଟରଫେସ୍ ଏନ୍ତା ଅଛେ। ସେଟିଂ ଚିହ୍ନା ଦେଖ, ଲାଷ୍ଟରେ ଏନ୍ତା କୋନେ ଦେଖ, ସେଟିଂ ଚିହ୍ନାଟେ ଅଛେ, ଠିକ୍ ଅଛେ। ତ ଆମେ କେନ୍କେ କ୍ଲିକ୍ କରମା? ସେଟିଂକେ କ୍ଲିକ୍ କରମା, ଠିକ୍ ଅଛେ। ସେଟିଂକେ କ୍ଲିକ୍ କଲା ପରେ ଦେଖ, ଏନ୍ତା କିଛି ଇଣ୍ଟରଫେସ୍ ଆଇବା, ଠିକ୍ ଅଛେ। ଦେଖ, ଏନ୍ତା କିଛି ଆସବା, ଠିକ୍ ଅଛେ। ତ ଆମେ କେନ୍ଟା ସେଟିଂ କରମା? ଦେଖ, ଏନ୍ତା ଫେସ୍ ଆଇବା। ଏନ୍ତା ଆସଲା ପରେ ଦେଖ, ଜେନେରାଲ ଅଛେ, ଜେନେରାଲ, US dollar, ଇଟା ଓକେ, ଠିକ୍ ଅଛେ। ଇଟା ଛେଡ଼ଛାଡ଼ କିଛି ବି ନାଇଁ କରବ, ଠିକ୍ ଅଛେ। ତାପରେ ଆମେ ଯିମା ଚ୍ୟାନେଲକେ। ଦେଖ, ଜେନେରାଲ, ଚ୍ୟାନେଲ, ଅପଲୋଡ, ଡିଫଲ୍ଟ ଅଛେ। ଆମେ ଯିମା ଚ୍ୟାନେଲକେ, ଠିକ୍ ଅଛେ। ଚ୍ୟାନେଲକେ ଗଲା ପରେ ଦେଖ, ଇନେ basic info, advance setting, feature eligibility ଅଛେ, ଠିକ୍ ଅଛେ। ତ ଆମେ ପହଲା କେନ୍ଟା ସେଟିଂ କରମା? Basic info. Basic ଇନଫୋରେ କଣ୍ଟ୍ରି ଅଫ୍ ରେସିଡେଣ୍ଟ ଅଛେ ଭାଇ, ଆଲଜେରିଆ ଲେଖା ଅଛେ। ତମେ କାଣା ଆଲଜେରିଆର, ଇଣ୍ଡିଆର, ଠିକ୍ ଅଛେ। ତ ଯେ ଯେନ୍ କଣ୍ଟ୍ରିର ସେ ସେ କଣ୍ଟ୍ରି କରବ, ଠିକ୍ ଅଛେ। ଆମେ ଇଣ୍ଡିଆ, ଆମେ ଇନେ ଇଣ୍ଡିଆ କରମା, ଠିକ୍ ଅଛେ। ଇଣ୍ଡିଆ କୁଆଡ଼େ ଗଲା ବେ? India, India, India. ଦେଖ, ଆମେ କେନ ଇଣ୍ଡିଆ, ତ ଆମେ ଇଣ୍ଡିଆ କରମା। କାଣା କରମା? ଇଣ୍ଡିଆ କୁଆଡ଼େ ଗଲା ବେ? ଦେଖ, ଇଣ୍ଡିଆ ଆସିଗଲା, ଇଣ୍ଡିଆ କରମା, ଠିକ୍ ଅଛେ। ଇଣ୍ଡିଆ ହେଇଗଲା। ଦେଖ, ଇଣ୍ଡିଆ କରିଦେଲା। ଇଣ୍ଡିଆ କରା ପରେ କିୱାର୍ଡ ଭାଇ, ଇନେ ହଉଛେ ମେନ୍ ଇମ୍ପୋର୍ଟାଣ୍ଟ, ଠିକ୍ ଅଛେ। କିୱାର୍ଡ କାଣା ଦେବ, ତମର ଭିଡିଓ ଯେନ୍ତା ଭାଇରାଲ ହେଇପାରବା, ଇନେ ହଉଛେ ମେନ୍ ଜିନିଷ୍। ଇ ଜିନିଷଟା ନାଇଁ କଲା ବେଲେ ତମର ଭିଡିଓ ଭାଇରାଲ ନାଇଁ ହୁଏ, ଠିକ୍ ଅଛେ। ତ ଇନେ କିୱାର୍ଡ କାଣା ଦେମା? ତମର ଚ୍ୟାନେଲର ନାଁ ଯେନ୍ଟା ଅଛେ ନିକା, ସେନ ଇନର କିୱାର୍ଡ ପହଲା ଦେମା, ଠିକ୍ ଅଛେ। ଚ୍ୟାନେଲର ନାଁ କାଣା ଅଛେ? ଅଜିତ ବ୍ଲଗ, ଠିକ୍ ଅଛେ, ଅଜିତ ବ୍ଲଗ। ଦେଖ, ଏନ୍ତା ଅଜିତ ସ୍ପେସ୍ ଦେଇଦେନି, ବ୍ଲଗ ଦେଇଦେନି, ଠିକ୍ ଅଛେ। ତାପରେ ଆମେ କାଣା ଦେମା? ଅଜିତ ସ୍ପେସ୍ ନାଇଁ ଦେଉ, ଲାଗି କରି ଦେମା, ଅଜିତ ବ୍ଲଗ, ଠିକ୍ ଅଛେ। ତାପରେ ଆମେ କାଣା ସ୍ମଲ୍ ଲେଟରରେ ଲେଖିଦେମା, ଅଜିତ ସ୍ପେସ୍ ବ୍ଲଗ, ଠିକ୍ ଅଛେ। ବିନା ସ୍ପେସ୍‌ରେ ଆମେ ଫେର୍ କରିଦେମା ସ୍ମଲ୍ ଲେଟର, ଅଜିତ ବ୍ଲଗ, ଠିକ୍ ଅଛେ। ଦେଖ, ଇ ସବୁଟା ମାନେ କିୱାର୍ଡ ମାନେ ଦେବ, ଇଟା ମାନେ ଯଦି ନାଇଁ ଦେଲା ବୋଲେ ଭିଡିଓ ଭାଇରାଲ ନାଇଁ ହୁଏ। ଅଜିତ ବ୍ଲଗ, ଠିକ୍ ଅଛେ। ଦେଖ, ଏନ୍ତା କିଛି ଇଟା ଇଣ୍ଟରଫେସ୍ ଅଛେ ରେ ଭାଇ, ଅଜିତ ବ୍ଲଗ। ତାପରେ ମନେ କର ତମର ଡେଲି ବ୍ଲଗ, ଡେଲି କରବାର ଅଛେ, ଡେଲି ଅଜିତ ବ୍ଲଗ, ଠିକ୍ ଅଛେ। ଯେନ୍ ବିଷୟରେ ତମେ ଭିଡିଓ ବନାସ ନାଇଁ କାଁ ଭାଇ, ଇନେ ସେ ଭିଡିଓର ମାନେ ତମେ କିୱାର୍ଡ ମାନେ ଦେବ, ଠିକ୍ ଅଛେ। ସାନ ହରଫରେ, ବଡ଼ ହରଫରେ, ସ୍ପେସ୍ ଟିକେ ଦେଇଦେବ, ମୁଇଁ ଇନେ ଯେନ୍ତା ଦେଲି, ଠିକ୍ ଅଛେ। ଆଉ ଯେନ୍ ମାନେ ତମେ ଯେନ୍ କ୍ୟାଟାଗୋରୀର ଚ୍ୟାନେଲ୍ ବନଉଥିବ, ଯେ କମେଡିରେ କରୁଥିବ, ଠିକ୍ ଅଛେ, କମେଡିର ଯେ କରୁଥିବ, କମେଡିର ଇନେ ସବୁ ଦେବ। ଦେଖ, ଲାଷ୍ଟରେ ମୁଇଁ କହିଦଉଛେଁ, ଲାଷ୍ଟରେ ଯେ ଯେନ୍ କ୍ୟାଟାଗୋରୀର କରୁଥିବ ନାଇଁ କାଁ, ଭିଡିଓ ବନଉଥିବ, ସେ କ୍ୟାଟାଗୋରୀର ଇନେ ବଡ଼ ବଡ଼ ୟୁଟ୍ୟୁବର ମାନଙ୍କର ଇନେ ଚ୍ୟାନେଲ୍ ନାଁ ଦେଇଦେବ, ଠିକ୍ ଅଛେ। ବଡ଼ ବଡ଼ ୟୁଟ୍ୟୁବର, ମନେକର ତମେ କମେଡିରେ କରୁଛ ବୋଲେ ସମ୍ବଲପୁରୀର କମେଡି ମାନେ କିଏ? ଯୋଗେଶ ଜୋଜୋ, ମିଷ୍ଟର ନିଲୁ, ତାପରେ ଆମର ରୂପେଶ ଜୋଜୋ, ଇ ସବୁ ଅଛନ୍ କି ନାଇଁ? ତ ଇମାନଙ୍କର ନାମ, ଯେମାନେ କମେଡି କରୁଥିବ, ଇମାନଙ୍କର ଇନେ ଚ୍ୟାନେଲ୍ ମାନେ ଇନେ ଦେଇଦେବ, ଠିକ୍ ଅଛେ। ତ ଇ ଚ୍ୟାନେଲ୍ ଦେଇଦେଲେ କାଣା ହେବା କି ତମର ସଜେଷ୍ଟ କରିଦେବା ଭିଡିଓ ତାକର ତଲେ। ଯେତେବେଲେ ସ୍କ୍ରୋଲ ଡାଉନ୍ କରସୁଁ, କେନ୍ତା ଭିଡିଓ ମାନେ ଅନେକ ଲୋକର ଆସେ କି ନି? ତ ହେନ୍ତା ତାମାନେ ତାକର ତଲେ ତମର ଭିଡିଓ ମାନେ ବି ଶୋ କରବା। ତ ଶୋ କରବା ବେଲେ ଲୋକ୍ ମାନେ କ୍ଲିକ୍ କରି କରି ଦେଖିବେ, ଠିକ୍ ଅଛେ। ତ ଇ ଜିନିଷଟା ଯଦି ନାଇଁ ଦେଲେ ବୋଲେ ଭିଡିଓ ତମର ଭାଇରାଲ ନାଇଁ ହୁଏ, ସବୁଆଡ଼େ ତାମାନେ ନାଇଁ ପଠେ ଭିଡିଓ, ଠିକ୍ ଅଛେ। ତ ଇନେ ତମେ ଯଦି ବ୍ଲଗର କିଏ ଅଛ, ମନେକର ଦେଖ ଭାଇ, ବ୍ଲଗରରେ କିଏ ଅଛେ ଆମର ଇଣ୍ଡିଆରେ? ସୌରଭ ଯୋଶୀ, ଠିକ୍ ଅଛେ। ତ ଇନେ ମୁଇଁ ଦେଇଦେମି ସୌରଭ ଯୋଶୀ ବ୍ଲଗରରେ। ତମର ଯିଏ ବି ବ୍ଲଗ ତାମାନେ ଆମର ସମ୍ବଲପୁରୀରେ କରୁଛେ କି ଓଡ଼ିଶାରେ ଯିଏ କରୁଛେ ବ୍ଲଗର ନାଇଁ କାଁ, ତାର ଦୁଇଟା ଚ୍ୟାନେଲ୍ ତମେ ଦେଇଦେବ, ଠିକ୍ ଅଛେ। ମୁଇଁ ଦେଇଦେଉଛେ ମନେକର ସୌରଭ ଯୋଶୀ, ଠିକ୍ ଅଛେ, ସୌରଭ ଯୋଶୀ, ଠିକ୍ ଅଛେ, ସୌରଭ ଯୋଶୀ ମୁଇଁ ଦେଇଦେଲି। ତାପରେ ଇନେ କାଣା କରବ ଭାଇ, ମେନ୍ ଇମ୍ପୋର୍ଟାଣ୍ଟ ଦୁଇ ଜଣଙ୍କର ଖାଲି ଇନେ ଦେବ, ଠିକ୍ ଅଛେ, ଭଲ୍ ଭଲ୍ ବ୍ଲଗର, ଠିକ୍ ଅଛେ। ତ ମେନ୍ ଇମ୍ପୋର୍ଟାଣ୍ଟ ଇନେ କାଣା ରହେଲା, ଇନେ ଫେର୍ ନିଜର ୟୁଟ୍ୟୁବର ଲିଙ୍କ୍ ଇନେ ଦେବ। ନିଜର ୟୁଟ୍ୟୁବ ଲିଙ୍କ୍ ଦେଲେ କାଣା ହେସି କି ଭିଡିଓଟା ସଜେଷ୍ଟ କରସି। ଆଉ ସଡନ୍ ସର୍ଚେବଲରେ ଆସି, ଯିଏ ବି ସର୍ଚ୍ଚ କରବା ନାଇଁ କାଁ, ୟୁଟ୍ୟୁବରେ ହଉ କିମ୍ବା କ୍ରୋମ୍ ବ୍ରାଉଜରରେ, ଗୁଗଲରେ ହଉ, ତମର ଭିଡିଓକେ ସର୍ଚ୍ଚ କରିକେ ନେବା, ଠିକ୍ ଅଛେ। ତ ସେଥିର୍ଲାଗି ଇନେ ଆମେ ନିଜର ୟୁଟ୍ୟୁବ ଚ୍ୟାନେଲର ଲିଙ୍କ୍ ଦେମା। ନିଜର ୟୁଟ୍ୟୁବ ଚ୍ୟାନେଲର ଲିଙ୍କ୍ ଇନେ କେନ୍ତା କରିଦେମା, ଚାଲ ମୁଇଁ ବତଉଛେ, ଠିକ୍ ଅଛେ। ଡାଇରେକ୍ଟ ଯିମା କେନ୍କେ? ଡାଇରେକ୍ଟ ଯିମା ୟୁଟ୍ୟୁବକେ। ୟୁଟ୍ୟୁବକେ ଗଲା ପରେ ଦେଖ, ଇନେ ୟୁଟ୍ୟୁବକେ ଗଲା ପରେ ଦେଖ, ଇନେ କର୍ଣ୍ଣରକେ ଯିମା, ଠିକ୍ ଅଛେ। ଇନେ କର୍ଣ୍ଣରକେ ଗଲା ପରେ ଦେଖ, କେନ୍କେ ଯିମା? ଇନ୍କେ ଯିମା। ଦେଖ, ଇନେ କ୍ଲିକ୍ କଲା ପରେ ଦେଖ, ଆମର ଅଛେ ମୋରକେ କ୍ଲିକ୍ କର୍ମା, ଠିକ୍ ଅଛେ। ମୋରକେ କ୍ଲିକ୍ କଲା ପରେ ଦେଖ, ଇନେ ଆମର ଫାଇନାଲି ଚ୍ୟାନେଲର ଲିଙ୍କ୍ ଅଛେ। ଇନେ ଆମେ ଲିଙ୍କ୍ ନେଇଯିମା, କପି ଲିଙ୍କ୍ କରିଦେମା, ଠିକ୍ ଅଛେ। କପି କଲା ପରେ ଡାଇରେକ୍ଟ ଇନ୍କେ ଯିମା, ଇନ୍କେ ଗଲା ପରେ ଦେଖ, ଇନେ ପେଷ୍ଟ କରିଦେମା, ଠିକ୍ ଅଛେ। ପେଷ୍ଟ କରି ସାରଲା ପରେ ଫାଇନାଲି ଆମର ସେଟିଂ ଇଟା ହେଇଗଲା, ଠିକ୍ ଅଛେ। ତ ଆମେ ପହଲା ଷ୍ଟେପ୍ କାଣା? ପହଲା ଷ୍ଟେପ୍ ଓକେ ହେଇଗଲା, ଠିକ୍ ଅଛେ। ତାପରେ ଆମେ କେନ୍କେ ଯିମା? Advance setting. Advance ସେଟିଂକେ ଗଲା ପରେ ଆମେ ଇନେ କାଣା କର୍ମା? ଇଟା ମାନେ ସବୁ ଛିଡ଼ଛାଡ଼ କିଛି ବି ନାଇଁ କରବ। ପହଲାଟା କରବ ଅଡିଏନ୍ସ ଯେନ୍ ଲେଖା ହେଇଛେ, "No, set this channel as not made for kids. I almost never upload content that's made for kids." ଠିକ୍ ଅଛେ। ତ ଏଟା ଛୁଆମାନଙ୍କର ଲାଗି ମାନେ ବନଉଛ କି ମାନେ 18 ବରଷରୁ ତଲକେ ଭିଡିଓ ବନଉଛ କି 18 ବରଷରୁ ଉପରକେ ବନଉଛ ବୋଲିକିରି କହୁଛେ, ଠିକ୍ ଅଛେ। ତ ଆମେ ଯେନ୍ମାନେ ଛୁଆମାନଙ୍କର ଲାଗି ବନଉଥିବ ସେମାନେ ୟେସ୍ କରବ, ଆଉ ଯେନ୍ମାନେ ଛୁଆମାନଙ୍କର ଲାଗି ନାଇଁ କରୁଥିବ ଇନେ ନୋ କରବ, ଠିକ୍ ଅଛେ। ତ ଆମେ ନୋକେ କ୍ଲିକ୍ କରିଦେମା, ଠିକ୍ ଅଛେ। ନୋକେ କ୍ଲିକ୍ କରି ସାରଲା ପରେ ଇନେ ଆର୍ ଛେଡ଼ଛାଡ଼ କିଛି ନାଇଁ କରବ ଭାଇ, ଡିଷ୍ଟର୍ବ ହେଇଯିବା, ଠିକ୍ ଅଛେ। ତାପରେ ଆମେ ଯିମା ଫିଚର ଏଲିଜିବିଲିଟି। କେନ୍କେ? ଫିଚର ଏଲିଜିବିଲିଟି। ଦେଖ, ଫିଚର ଏଲିଜିବିଲିଟି ଗଲା ପରେ ପହଲାଟା କାଣା ଅଛେ? Standard features, intermediate features, advance features, ଠିକ୍ ଅଛେ। ତ ଷ୍ଟାଣ୍ଡାର୍ଡ ଫିଚର୍ସ ଏନାବଲ୍ ହେଇଯାଇଛେ, ଆମକୁ ଇ ଦୁଇଟା ଏନାବଲ୍ କରବାର ଅଛେ। ଏନାବଲ୍ କେନ୍ତା କର୍ମା? ଦେଖ, ଇଣ୍ଟରମିଡିଏଟ୍ ଫିଚର୍ସ ଇଟାକେ କ୍ଲିକ୍ କର୍ମା। କ୍ଲିକ୍ କଲା ପରେ ଦେଖ, ଭେରିଫାଏ ଫୋନ୍ ନମ୍ବର ଲେଖିଛେ, ଠିକ୍ ଅଛେ। ଭେରିଫାଏ ଫୋନ୍ ନମ୍ବର ଇନେ କ୍ଲିକ୍ କର୍ମା। କ୍ଲିକ୍ କଲା ପରେ ଦେଖ, ଏନ୍ତା କିଛି ଆସ୍ବା, ଠିକ୍ ଅଛେ। କ୍ଲିକ୍ କଲା ପରେ ଦେଖ, ଏନ୍ତା ଆସ୍ଲା, ଠିକ୍ ଅଛେ। ଇଣ୍ଡିଆ ଅଲରେଡି ଆଇଯାଇଛେ। ଇନେ ତୁମର ଫୋନ୍ ନମ୍ବର ଯେନ୍ଟା ନାଇଁ କାଁ ହୋ, ତୁମର ଫୋନ୍ ନମ୍ବର ଇନେ ଭେରିଫିକେସନ୍ କରାହବ, ଠିକ୍ ଅଛେ। ଇନେ ତୁମେ ଯେତେବେଲେ ଫୋନ୍ ନମ୍ବର ଦେଇଦେବ ନାଇଁ କାଁ, ତୁମର ମେଲ୍ ଆଇଡିକେ ମେସେଜଟେ ଯିବା। ମେସେଜ ଯେତେବେଲେ ଯିବା ନାଇଁ କାଁ, ତୁମେ ସେନୁ ତାମାନେ ତୁମର ଲିଙ୍କଟେ ଆସ୍ବା, ସେ ଲିଙ୍କକେ କ୍ଲିକ୍ କରବ ବୋଲେ ନାଇଁ କାଁ, କୋଡଟେ ଆସ୍ବା, ପିନ୍ଟେ ଆସ୍ବା, ସେ ପିନ୍ ତୁମେ ସବମିଟ୍ କରିଦେବ ବୋଲେ ତୁମର ଭେରିଫିକେସନ୍ କମ୍ପ୍ଲିଟ୍ ହେଇଗଲା, ଠିକ୍ ଅଛେ। ଅଲରେଡି ଆମେ କରି ସାରିଛେଁ, ସେଥିର୍ ଲାଗି ନାଇଁ ହେଇପାରବାର୍। ମୁଇଁ ଇଜି, କିଛି ଟେନସନ୍ ନେବାର୍ ନାଇଁନ, ଖାଲି ହେତ୍କି କରବ, ଇନେ ମୋବାଇଲ ନମ୍ବର ଦେଇଦେବ, ଇନେ ନେକ୍ସଟକେ କ୍ଲିକ୍ କରବ, ଡାଇରେକ୍ଟ ତୁମର ମେଲ୍ ଆଇଡିକେ ମେସେଜ ଯିବା, ମେଲ୍ ଆଇଡିରେ ଚେକ୍ କରବ, ମେଲ୍ ଆଇଡିରେ ଚେକ୍ କଲା ପରେ ସେନେ ଲିଙ୍କଟେ ଆଇବା, ସେନେ ତାମାନେ ଭେରିଫିକେସନ୍ ବୋଲି ଲେଖବା, ଭେରିଫିକେସନ୍କେ କ୍ଲିକ୍ କରିଦେବ, ଗ୍ରୀନ୍ ବଟନ୍ ହିସାବେ ଆଇଥିବା, କ୍ଲିକ୍ କଲା ପରେ ନାଇଁ କାଁ ସେନେ ଅଟୋମେଟିକ୍ ତୁମେ ଜାନି ପାରବ, ଠିକ୍ ଅଛେ। ତ ଚାଲ, ସେକେଣ୍ଡଟାକେ ଆମେ ଯିମା, କେନ୍ଟା? ସେକେଣ୍ଡଟାକେ ଆମେ କେନ୍ଟା, ଆଡଭାନ୍ସ ଫିଚର୍ସକେ, ଠିକ୍ ଅଛେ। ତ ଇ 2 ନମ୍ବରଟା କରି ସାରଲା ପରେ 3 ନମ୍ବରକେ ଯିବ, ଠିକ୍ ଅଛେ। 3 ନମ୍ବରକେ ଗଲା ପରେ ଦେଖ କାଣା କରବାର୍ ପଡ଼ସି। 3 ନମ୍ବରକେ ଗଲା ପରେ ଭାଇ, ଇନେ ତୁମର କାଣା କହିଛେ, ରିକ୍ୱାରମେଣ୍ଟ। Video verification, village ID, channel history, ଠିକ୍ ଅଛେ। ଇଟା କାଁଥର ଲାଗି ଇଟା କରବ? ଦେଖ ଭାଇ, ଅପଲୋଡ ମୋର୍ ଭିଡ଼ିଓ ଡେଲି, ତାମାନେ ଅପଲୋଡ କରି ପାରବା ଲାଗି ଏଲିଜିବଲ୍ ହେଇପାରବ। ତାପରେ eligible to apply for monetization। ଭାଇ, ଇଟା ଯଦି ଭେରିଫିକେସନ୍ ନାଇଁ କଲ ବୋଲେ ତମର ୟୁଟ୍ୟୁବ ଚ୍ୟାନେଲ ମନିଟାଇଜେସନ୍ ନାଇଁ ହୁଏ। ମନିଟାଇଜେସନ୍ ନାଇଁ ହେଲା ବୋଲେ ତମର ଭିଡ଼ିଓ ଛାଡ଼ବାର ସବୁ ବରବାଦ। ମନିଟାଇଜେସନ୍ ମିନ୍ସ ଖାଲି ଭାଇ ପଇସା କମାବାର ଡଲାର ସିମ୍ବଲ ଆଇଯିବା, ବୁଝିପାରଲ ତ? ତ ସେଥିର୍ ଲାଗି ଇ ଫେସିଲିଟି ପାଇବାର୍ ଲାଗି ହେଲେ ଇ 3 ନମ୍ବର ମାନେ ଇଟାକେ ଫିଲ୍ଅପ୍ କରବାକେ ପଡ଼ବା। ତ ଯେନ୍ ମାନଙ୍କର ନେ ଭ୍ୟାଲିଡ ମାନେ ପାନ୍ କାର୍ଡ ଅଛେ ନେ କାଁ, ସେମାନେ ଭ୍ୟାଲିଡ ଆଇଡି ପ୍ରୁଫରେ ଇନେ ଭେରିଫିକେସନ୍ କରବ, କିଛି କରବାର୍ ନାଇଁ ନ। ଇନକେ ତମେ କ୍ଲିକ୍ କଲ ବୋଲେ ନେ କାଁ ଅଟୋମେଟିକ୍ ଆଇଯିବା। ଏଟା 2 ନମ୍ବର ଫିଚର୍ସକେ ନାଇଁ କରବାର୍ ତକ୍ 3 ନମ୍ବର ଓପନ୍ ନାଇଁ ହୁଏ, ଠିକ୍ ଅଛେ। ତ 2 ନମ୍ବରକେ ବି ଏନ୍ତା ଫିଲ୍ଅପ୍ କରିଦେବ, 3 ନମ୍ବର ବି ଭ୍ୟାଲିଡ ଆଇଡି, ଯେନ୍ ମାନଙ୍କର ପାନ୍ କାର୍ଡ ଅଛେ, ପାନ୍ କାର୍ଡରେ ଭେରିଫିକେସନ୍ କରବ। ଯାହାନେ ପାନ୍ କାର୍ଡ ନାଇଁ ନ, ଭିଡ଼ିଓ ଭେରିଫିକେସନ୍ ବି ଅଛେ। ଦେଖ ଇନେ video verification, valid ID, channel history, ଠିକ୍ ଅଛେ। ତ ଭିଡ଼ିଓ ଭେରିଫିକେସନ୍ ଆର୍ ଭ୍ୟାଲିଡ ଆଇଡି ଦୁଇ ଭିତରୁ ଯେନ୍ଟା ବି କରିପାରବ। ଆଉ ଯେନ୍ ମାନକୁ ତ 18 ବରଷରୁ ଉପରେ ହେଇଗଲାନ, ଯାହାନେ ପାନ୍ କାର୍ଡ ଅଛେ, ପାନ୍ କାର୍ଡରେ ଯଦି ଭେରିଫିକେସନ୍ କରବ ବୋଲେ ବହୁତ ବଢ଼ିଆ, ଠିକ୍ ଅଛେ। ତ ଏତ୍କି ଇନ ଭିଡ଼ିଓ ସେଟିଂ, ତାପରେ କାଣା କରବ? ତାପରେ ସେଭ୍‌କେ କ୍ଲିକ୍ କରିଦେବ, ଠିକ୍ ଅଛେ। ସେଭ୍‌କେ କ୍ଲିକ୍ କରି ସାରିଲା ପରେ ଫେର୍ ଯିବ କେନ୍‌କେ? ସେଭ୍‌କେ କ୍ଲିକ୍ କରି ସାରିଲା ପରେ ଫେର୍ ଯିବ ସେଟିଂକେ ଭାଇ। ସେଟିଂକେ ଗଲା ପରେ ଦେଖ, ସେଟିଂକେ ଗଲ, ସେଟିଂକେ ଗଲେ ଆମେ କେନ୍‌କେ ଯିମା? ଚ୍ୟାନେଲଟା କ୍ଲିୟର କରିଦେଲା, ଠିକ୍ ଅଛେ। ଚ୍ୟାନେଲଟା କ୍ଲିୟର ହେଇଗଲା। ଦେଖ, ଆଡଭାନ୍ସ ବି କରିଦେଲା, ଫିଚର ଏଲିଜିବିଲିଟି କରିଦେଲା, ତିନିଟା କରିଦେଲା, ଠିକ୍ ଅଛେ। ତାପରେ ଅପଲୋଡ ଡିଫଲ୍ଟସକେ ଯିବ। ଅପଲୋଡ ଡିଫଲ୍ଟସକେ ଗଲେ ଦେଖ ଭାଇ, ଟାଇଟିଲ୍, ତମର ଭିଡ଼ିଓର ଟାଇଟିଲ୍ ଇନେ କାଣା ଦେବ? ତମେ ଯଦି ଡେଲି ବ୍ଲଗ୍ କରୁଛ ବୋଲେ ଟାଇଟିଲ୍ ଅଜିତ ବ୍ଲଗ୍, ଠିକ୍ ଅଛେ। ତମର ଭିଡ଼ିଓକେ ନେଇକରି ତମର ଟାଇଟିଲ୍ ଇନେ ଯେନ୍ଟା ଦେବ, ଦେବ, ଠିକ୍ ଅଛେ। ତ description, tell viewer about your video, ତମର ଭିଡ଼ିଓ ବିଷୟରେ ମାନେ ଭିଉଅର ମାନକୁ କାଣା କହେବ, ଇନେ ସେଟା ସେ କିଛି ଡେସ୍କ୍ରାଇବ୍ କରବ, ଠିକ୍ ଅଛେ। ତାପରେ ଭିଜିବିଲିଟି ଦେଖ ଭାଇ, ଇଟା ହଉଛେ ମେନ୍ ଇମ୍ପୋର୍ଟାଣ୍ଟ। ଦେଖ ଭିଜିବିଲିଟି, ଇ ଭିଜିବିଲିଟିକେ ତମେ କାଣା କରବ? ପବ୍ଲିକ ଯେନ୍ ଅଛେ, ଇଟା ସବୁବେଲେ ତମେ ଅନଲିଷ୍ଟେଡରେ ରଖବ, ଠିକ୍ ଅଛେ, ଅନଲିଷ୍ଟେଡରେ ରଖବ। ଇଟା ଆଗକେ ମୁଇଁ ବତେଇଦେମି କାଁଥି ଲାଗି ଅନଲିଷ୍ଟେଡରେ ରଖବ ଯେ, ଇଟା ଅନଲିଷ୍ଟେଡରେ ରଖବ, ଠିକ୍ ଅଛେ। ତ ଆଡଭାନ୍ସ ସେଟିଂ, ଆଡଭାନ୍ସ ସେଟିଂ କରବ, ତାପରେ ଆଡଭାନ୍ସ ସେଟିଂକେ ଯିବା। ଆଡଭାନ୍ସ ସେଟିଂକେ ଗଲେ ଦେଖ, ଆମେ ଇନେ କାଣା କର୍ମା? ଷ୍ଟାଣ୍ଡାର୍ଡ ୟୁଟ୍ୟୁବ ଲାଇସେନ୍ସ ଭାଇ ଯଦି ନାଇଁ ପାଇଲା ବୋଲେ ହେଇପାରବା ନା? ତ ଇଥିର୍ ଲାଗି ସବୁ ଆମକୁ କ୍ଲିୟର କରବାକେ ପଡ଼ବା। ତ ଇନେ ଆମକୁ କାଣା ଦେଇଛେ? ଇନେ ଦେଖ, କ୍ୟାଟେଗୋରୀ ଦେଇଛେ ଭାଇ। ନନ୍ ଜାଗାରେ କାଣା କର୍ମା? କ୍ୟାଟେଗୋରୀ ଦେଇଛେ। କ୍ୟାଟେଗୋରୀରେ ଯେ ଯେନ୍ ପ୍ରକାରର ଭିଡ଼ିଓ ବନଉଥିବ, ଇନେ ସମସ୍ତଙ୍କର ଲାଗି ସେ କ୍ୟାଟେଗୋରୀ ଆସିଛେ। ଦେଖ, comedy, education, entertainment, gaming, music, ହେଲା, ଠିକ୍ ଅଛେ। ତ ଆମରଟା ବ୍ଲଗ୍ ଚ୍ୟାନେଲ୍ ହେ, ଆମେ ପିପୁଲ୍ ଆଣ୍ଡ ବ୍ଲଗ୍‌କେ କ୍ଲିୟର କର, ମାନେ କ୍ଲିକ୍ କର୍ମା, ଠିକ୍ ଅଛେ। ପିପୁଲ୍ ଆଣ୍ଡ ବ୍ଲଗ୍, ଦେଖ, ପିପୁଲ୍ ଆଣ୍ଡ ବ୍ଲଗ୍, ଯେନ୍ ମାନେ ବ୍ଲଗିଂ ଚ୍ୟାନେଲ୍ କରୁଛ, ପିପୁଲ୍ ଆଣ୍ଡ ବ୍ଲଗ୍, ଠିକ୍ ଅଛେ। ଆଉ language and caption certification, video language, ତମର ଭିଡ଼ିଓ ଲାଙ୍ଗୁଏଜ କେନ୍ଟା କରବ ବୋଲଛେ, ଠିକ୍ ଅଛେ। ଭିଡ଼ିଓ ଲାଙ୍ଗୁଏଜ ଆମେ କେନ୍ଟା କର୍ମା? ଦେଖ, ଆମର ଭିଡ଼ିଓ ଲାଙ୍ଗୁଏଜ ଭାଇ ହଉଛେ ଭାଇ ଓଡ଼ିଆ, ଠିକ୍ ଅଛେ। ତ ଆମେ ଏନେ କାଣା କର୍ମା? ଆମେ ଓଡ଼ିଆ କର୍ମା, ଠିକ୍ ଅଛେ। ଦେଖ, ଇନେ ଓଡ଼ିଆ ଅଛେ, ଆମେ ଓଡ଼ିଆ କର୍ମା, ଠିକ୍ ଅଛେ। ତାପରେ ଆସିଗଲା କାଣା? ଟାଇଟିଲ୍ ଆଣ୍ଡ ଡିସ୍କ୍ରିପସନ୍ ଲାଙ୍ଗୁଏଜ କେନ୍ଟା କରବ? ଟାଇଟିଲ୍ ଆଣ୍ଡ ଡିସ୍କ୍ରିପସନ୍‌ରେ ଯେନ୍ ଲେଖବ, ଯେନ୍ ତମେ ଭିଡ଼ିଓ ଛାଡ଼ଲ, ଭିଡ଼ିଓରେ ଯେନ୍ ଡିସ୍କ୍ରିପସନ୍ ଦେବ, ଆଉ ଟାଇଟିଲ୍ ଯେନ୍ ଲେଖବ, ମନେକର ସମ୍ବଲପୁରୀ ସଙ୍ଗ, ଉମାକାନ୍ତ ବାରିକ ସଙ୍ଗ, ନ୍ୟୁଜ୍ ସଙ୍ଗ, ଯେନ୍ତା ଟାଇଟିଲ୍ ଦେସୁଁ, ଯେନ୍ ଟାଇଟିଲ୍ ଦେବ, କେନ୍ଥିରେ ଦେଖବ? ମୁଇଁ ମନେକର ଇଂଲିଶରେ ଦେମି, ଠିକ୍ ଅଛେ। ତ ମୁଇଁ ଇଂଲିଶ କରିଦେମି, ଠିକ୍ ଅଛେ। ଇଂଲିଶ କରିଦେଲି, ମୋର୍ ଟାଇଟିଲ୍ ମୁଇଁ ଇଂଲିଶରେ କରବାର ଅଛେ, ଠିକ୍ ଅଛେ। ତ କ୍ୟାପସନ୍ ସାର୍ଟିଫିକେସନ୍‌ରେ ଏନେ ନନ୍ ଏକା ଥାଉ, ଏନେ ଏଟା କିଛି ଛେଡ଼ଛାଡ଼ ନାଇଁ କରବ, ଏଟା ନନ୍ ଏକା ଥିବା, ଠିକ୍ ଅଛେ। ତାପରେ ଏନେ କାଣା କର୍ମା? କମେଣ୍ଟ ଯେନ୍ଟା ଭାଇ ଅଫ୍ ଥିବା ବୋଇଲେ ଇନେ ଅନ୍ କରବ, ଠିକ୍ ଅଛେ, ଅନ୍ କରବ। ଆଉ ମଡରେସନ୍‌ରେ ଇନେ ନନ୍ ଜାଗାରେ ଇନେ କାଣା କରବ? ଇନେ ଦେଖ, ନନ୍, ବେସିକ୍, ଷ୍ଟ୍ରିକ୍ଟ, ହୋଲ୍ଡ, ଅଲ୍। ଇନେ ଭାଇ ଯଦି ତମେ କମେଣ୍ଟ ଯଦି ଅନ୍, ମାନେ ହୋଲ୍ଡ କରିଦେବ ବୋଇଲେ ତମର କମେଣ୍ଟ ମାନେ ନାଇଁ ଆସିପାରେ। ଯେନ୍ ଖରାପ ଖରାପ କମେଣ୍ଟ ଦେସନ୍, ଭଲ୍ ଭଲ୍ କମେଣ୍ଟ ଦେସନ୍, ସବୁ ଇନେ ତାର ରୁଲ୍ ରେଗୁଲେସନ୍ ଅଛେ। ତ ଇନେ ଆମେ ଇନେ କାଣା କର୍ମା? ଷ୍ଟ୍ରିକ୍ଟ ଇନେ ଦେଇଦେମା, ଠିକ୍ ଅଛେ। କାଣା? ଷ୍ଟ୍ରିକ୍ଟ, ହୋଲ୍ଡ ଆଣ୍ଡ କାଣା ଲେଖା ହେଇଛେ? Hold and broader range of potential inappropriate comment। ତ ଆମେ ଇନେ ଷ୍ଟ୍ରିକ୍ଟ ଦେଇଦେମା, ଠିକ୍ ଅଛେ, ଷ୍ଟ୍ରିକ୍ଟ ଦେଇଦେମା। ଷ୍ଟ୍ରିକ୍ଟ ଦେଇ ସାରଲା ପରେ ଦେଖ, ଇଟା ଆମର ଭିଡ଼ିଓ ଫାଇନାଲି ଓକେ ହେଇଗଲା। ତ ସେଭ୍‌କେ କ୍ଲିକ୍ କର୍ମା, ଠିକ୍ ଅଛେ। ସେଭ୍‌କେ କ୍ଲିକ୍ କରି ସାରଲା ପରେ ତାପରେ ଆମର କାଣା ରହେଲା? ତାପରେ ଆଉ ଗୁଟେ ସେଟିଂ ଦେଖ, ଇଟା ଭାଇ ସବୁ ସେଟିଂ, ଇଟା ସବୁ ଫାଇନାଲ କହିଦଉଛେ, ଏତ୍କି ଭିଡ଼ିଓ କିହେ ନାଇଁ ବନ, ଇ ଭିଡିଓ ଏଟା ପହେଲା ମୁଇଁ ବନେଇ ଦଉଛେଁ ନା ଭାଇ। ତାର ଅପଲୋଡ ପଲେଇଗଲା, ଜେନେରାଲ ପଲେଇଗଲା, ଚ୍ୟାନେଲ ପଲେଇଗଲା, ଅପଲୋଡ ସେଟିଂ ପଲେଇଗଲା, ଠିକ୍ ଅଛେ। ପରମିଶନକେ ଯିମା। ପରମିଶନକେ ଗଲା ପରେ ଦେଖ, ପରମିଶନରେ ଇନେ କିଛି ବି କରବାର ନାଇଁ ନ ଭାଇ, ଛିଁବ ନାଇଁ ଇନକେ, ଠିକ୍ ଅଛେ। ତାପରେ ଯିମା କେନକେ? କମ୍ୟୁନିକେସନ, ଠିକ୍ ଅଛେ। କମ୍ୟୁନିକେସନ ମଡରେସନକେ ଯିମା, କମ୍ୟୁନିକେସନ, ଠିକ୍ ଅଛେ। ତ କମ୍ୟୁନିକେସନରେ ଇନେ କାଣା କର୍ମା? ଇନେ ବି କିଛି ନାଇଁ କରବ, ଠିକ୍ ଅଛେ। ତ ଡିଫଲ୍ଟକେ ଯିବ। ଡିଫଲ୍ଟକେ ଗଲା ପରେ ଦେଖ, ଯଦି କମେଣ୍ଟ ଅନ୍ ନାଇଁ ଥିବା ବୋଲେ ଏଟା ଅନ୍ କରବ। ମଡରେସନ ଇନେ ଯଦି ବେସିକ୍ ଦେବ, ମଡରେସନ ଇନେ ବେସିକ୍ ଇନେ ଲେଖବ, ଠିକ୍ ଅଛେ। ନନ୍ ଜାଗାରେ ବେସିକ୍ ଲେଖବ, ଠିକ୍ ଅଛେ। ତ ହେଇ ସାରଲା ପରେ ତାପରେ କ୍ରିଏଟର ଡେମୋଗ୍ରାଫି, ଠିକ୍ ଅଛେ। କ୍ରିଏଟର ଡେମୋଗ୍ରାଫିରେ ଇନେ ବି ତମର କିଛି କରବାର ନାଇଁ ନ ନ୍ୟୁ ୟୁଟ୍ୟୁବର ଲାଗି, ଠିକ୍ ଅଛେ। ତାପରେ ଏଗ୍ରିମେଣ୍ଟକେ ବି କିଛି କରବାର ନାଇଁ ନ। ଫାଇନାଲି ସବୁ କିଛି ଓକେ ହେଇଗଲା, ଆମେ ସେଭ୍‌କେ କ୍ଲିକ୍ କର୍ମା, ଠିକ୍ ଅଛେ। ବର୍ତ୍ତମାନ ଭାଇ ତମେ ଭିଡିଓ ଛାଡ଼ି ପାର, ଠିକ୍ ଅଛେ। ତ ଫାଇନାଲି ତମର ଭିଡିଓ ସେଟିଂ କମ୍ପ୍ଲିଟ୍ ହେଇଗଲା। ଇଟା ହଉଛେ ଭାଇ ମେନ୍ ଇମ୍ପୋର୍ଟାଣ୍ଟ ଭିଡିଓ ସେଟିଂ। ୟୁଟ୍ୟୁବର ଭିଡିଓ ଭାଇରାଲ ହେବାର୍ ଲାଗି ହେଲେ ମେନ୍ ଇମ୍ପୋର୍ଟାଣ୍ଟ ସେଟିଂ ହଉଛେ ଇ ଜିନିଷଟା, ଠିକ୍ ଅଛେ। ତ ଯେନ୍ ଯେନ୍ ଷ୍ଟେପରେ କହେଲି ଭାଇ, ଇ ଷ୍ଟେପରେ ଯିବ, ଇ ଷ୍ଟେପରେ କଲା ବେଲେ ତମର ଭିଡିଓ ଭାଇରାଲ ହେବା, ମନିଟାଇଜେସନ ବି ହେବା, ଆର୍ କୌଣସି ଅସୁବିଧା ନାଇଁ ହୁଏ, ଠିକ୍ ଅଛେ। ତ ଆର୍ ଯଦି ଭାଇ ମାନେ ଚାହୁଁଛ, ଆଉ ଯଦି ତମର କାଣା ଯଦି ମାନେ ରହେଲା ମାଇଣ୍ଡରେ ଡାଉଟ୍ ବୋଲେ କମେଣ୍ଟ କରିକି ପଚରାବ, ଇମିଡିଏଟ୍ ମୁଇଁ ରିପ୍ଲାଏ ଦେମି, ଇମିଡିଏଟ୍ ତମକୁ ଗାଇଡ୍ କରବାର୍ ଲାଗି ମୁଇଁ ଅଛେ, ଠିକ୍ ଅଛେ ଭାଇ। ତ ୟୁଟ୍ୟୁବ୍ ଚ୍ୟାନେଲ୍ ଯେନ୍ ମାନେ ବି ନାଇଁ ଖୁଲବାର୍, ଇମିଡିଏଟ୍ ୟୁଟ୍ୟୁବ୍ ଚ୍ୟାନେଲ୍ ଖୁଲ। ସୋସିଆଲ ମିଡିଆରେ ଜମାନା ଭାଇ କେନ୍ତା ପଲେଇ ଗଲାନ ଦେଖୁଛ, ଓନ୍ଲି ସୋସିଆଲ ମିଡିଆରେ ସବେ ପଇସା କମଉଛନ୍, ଆର୍ ଫ୍ୟୁଚରରେ ଓନ୍ଲି ସୋସିଆଲ ମିଡିଆର କାମ୍ ଏକା ହେବା, ବୁଝିପାରଲ କି ନି? ଆଉ ଯେନ୍ ବହିରେ ସ୍କୁଲ ବ୍ୟାଗ୍ ଧରିକରି ଯାଉଛୁ, ଇ ସବୁ ନାଇଁ ହୁଏ ଭାଇ, ସବୁ ଅନଲାଇନ୍ କ୍ଲାସ୍ ହେବା, ଡିଜିଟାଲ ସିଷ୍ଟମ ସବୁ ହେବା, ବୁଝିପାରଲ କି ନି? ଫ୍ୟୁଚର କେତେ ଆଗକେ ଗଲାନ ଦେଖ। ତ ସେ ମାଇଣ୍ଡ ସେଟଅପ୍‌କେ ନେଇକରି ସମସ୍ତେ ସ୍କିଲ୍ ବଢ଼ ନିଜର ଉପରେ, ଡିଜିଟାଲ ଉପରେ ସ୍କିଲ୍ ବଢ଼ ଯେ ଫ୍ୟୁଚରରେ ଲାଖ କରୋଡ଼ ପଇସା କମେଇ ପାରବ, ଠିକ୍ ଅଛେ। ତ ମୁଇଁ ଆଉ କିଛି ବେଶୀ ନାଇଁ କହେନ। ତ ଇ ଚ୍ୟାନେଲର ସେଟିଂ ଏତ୍କି ଥିଲା। ତ ଆଉ ମାନେ ଭାଇ ଯଦି ଯେନ୍ ୟୁଟ୍ୟୁବ୍ ଷ୍ଟୁଡିଓ ଅଛେ, ୟୁଟ୍ୟୁବ୍ ଷ୍ଟୁଡିଓର ଯେନ୍ ମାନେ ସେଟିଂ ଯାହାକେ ଜାନବାର୍ ଲାଗି ଅଛେ, ତ ୟୁଟ୍ୟୁବ୍ ଷ୍ଟୁଡିଓର ସେଟିଂ ବିନା ମାନେ କାଣା କହୁଛେଁ, ଭିଡିଓ ସେଇ ତରିକାରେ ଠିକ୍ ହିସାବେ କେନ୍ତା କରି ଭିଡିଓ ଆମେ ଅପଲୋଡ କର୍ମା ଯେ ଆମର୍ ଭିଡିଓ ଭାଇରାଲ ହେବା, ସେତାର୍ ଭିଡିଓ ମାନେ ବିଷୟରେ ଯଦି ଚାହୁଁଛ ଦେଖବାର୍ ଲାଗି ବୋଇଲେ କମେଣ୍ଟ କରବ, ସେ ଭିଡିଓ ଜଲ୍ଦି ନେଇକରି ଆନବି। ଠିକ୍ ଅଛେ, ଜୟ ହିନ୍ଦ, ବନ୍ଦେ ମାତରମ୍, ଜୟ ଶ୍ରୀ କୃଷ୍ଣ।